ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର୍ ଜୁହାର। ୱେଲକମ୍ କରୁଛେଁ ଆଉ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ଆଜିକା ମୋର୍ ମନ୍ ଟିକେ ଭଲ୍ ନାଇଁ ଲାଗୁଥିଲା ବେଲକେ ମୁଇଁ ଭିଡ଼ିଓ ବନାବାର୍ ଲାଗି ବି ଆଜିକା କଧରୁଥିଲି ନ। ଫିର୍ ଆଉ କେନ୍ତା ଇଚ୍ଛା କଲି ଆଉ ବାହାରି ପଡ଼ଲି ଭିଡ଼ିଓ ବନାବାର୍ ଲାଗି। ଗାଧି ଗୁଧା କରି ରେଡ଼ି ହେଇଥିଲି ନ ବେଲକେ ମୁଇଁ ପଲେଇ ଆସଲି ଭାତ୍ ରାନ୍ଧବାର୍ ଲାଗି। ଆସିକରି ଦେଖଲା ବେଲକେ ମା ଅଧା କାମ୍ ସାରି ଦେଇଥିଲେ ନ ବେଲକେ ମୁଇଁ ଭାତ୍ ମଡ଼େଇ ଦେଇସି ଆଉ ଚୁଲି ଧରିକରି ଆର୍ ଗୁଟେ ଜାଗାରେ ଶାଗ୍ ମଡ଼େଇ ଦେଇସି। ଶାଗ୍ ଭାଜୁଥିସି ଆଉ ଦେଖ୍ସି କି ମାନେ କେନ ବି ନାଇଁ ଦେଖା ଯାଉଥାନ୍ ବେଲକେ କାହିଁ ଗଲେ କା ବୋଲିକରି ଡରାସି ଆଉ ଦେଖି ଯାଏସି ବେଲକେ ସେମାନେ ଶୁଇ ଦେଇଥିସନ୍। ବେଲକେ ସେମାନକେ ଭଲ୍ ନାଇଁ ଲାଗୁଥାଏ ଆଉ ଜର୍ ବି ଟିକେ ବଢ଼ି ଯାଇଥିସି ବେଲକେ ସେମାନେ ଶୁଇ ଦେଇଥିସନ୍। ତାଙ୍କର୍ ପାଖେ ଥିସି ଆଉ ଛୁଆମାନେ ଘର୍ ପାଖକେ ଆସିକରି ଦୁକାନ ଦୁକାନ ବୋଲି ରଡ଼ି ପକାସନ୍ ଯେ ମୁଇଁ ପଲେଇ ଆଏସି ଦୁକାନ ଆଡ଼େ। ଦୁକାନକେ ଆସିକରି ଦେଖଲା ବେଲେ ସେନକା ଭିଡ଼୍ ହେଇଯାଇଥିସନ୍ ଆଉ ଲୋକଟେ ଆସିଥିସନ୍ ଚାଉଲ୍ ନେବାର୍ ଲାଗି। କେତେ କେଜି ନେବ? 15। 15 କେଜି ଆନି ହେବା। ସେ ଲୋକକେ ଚାଉଲ୍ ଦେଇ ସାରଲା ପରେ ଦେଖ୍ସି କି ଛୁଆ ଗୁଟେ ଭିତରକେ ପଲେଇ ଆସିଥିସି ବେଲକେ ତାକେ କାଣା ନେବ ବୋଲିକରି ପଚାରସି ଆଉ ତାକେ ସାମାନ୍ ଭିତରେ ବଟେଇ ଦେସି। ଯେନ୍ ଛୁଆ ଆମର୍ ଦୁକାନ ଭିତରକେ ପଲେଇ ଆସିଥିସି, ସେ ଛୁଆ ଟିକେ ବେଡ଼ାଟେ, କିଛି ନାଇଁ ଜାନେ ବେଲେ ତାକେ ଆମର୍ ଘର୍ ପାଖର୍ ଲୋକଟେ ଡାକସନ୍ ଆଉ ବୁଝାସନ୍, ଏନ୍ତା ନାଇଁ କରିବ ବୋଲିକରି। ତାଲୁ ଲଗେ ତ କଣା ଅଛେ ତା, ହେ କଣାକେ ତାଲୁ ତ ଖୁବ୍ ଅଛେ କି ନି ଗୋ, ହେଥିର୍ ଲାଗି ଅଛେ। ଏଟା ଲଲିପପ୍। କେନ୍ ଲଲିପପ୍? ହେଟା। ନା, ହେ ସିହିଲି ଚିକନ୍ କରିଦେବା, ହେଟା ବଡ଼ କରିଦେବା। ଦେଖି ଦେଖା ଇଆଟେ। ଦୁକାନରେ ସାମାନ ଦେଇ ସାରଲା ବେଲକେ ବାହାରିସି ବାହାରକେ ଆଉ ଦେଖ୍ସି କି ଆଜିକା ଭଲ୍ ଖରା କରୁଥିଲା। ଆଉ ସେତାର୍ ଲାଗି ମା ଆଜିକା ଆମର୍ ଧାନ୍‌କେ ବାହାର୍ କରୁଥିଲେ ଧାନ୍ ସୁଖାବାର୍ ଲାଗି, ଭଲ୍ ଖରା କରୁଛେ, ଧାନ୍ ବି ଭଲ୍ ସୁଖବା ବୋଲିକରି। ଧାନ୍ ସୁଖଉଥିସନ୍ ମୋର୍ ମା ଆଉ ଆମର୍ ଦୁଇଟା ମୟୁର୍ ଆସିକରି ଆମର୍ ଧାନ୍ ମାନକେ ବିଛୁ ପକଉଥିସନ୍ ବେଲକେ ତାକେ ଖେଦବାର୍ ଲାଗି ମୁଇଁ ଆଏସି। ଆଉ ଏନ୍ତା ବି ମୟୁର୍‌କେ ଆମର୍ ଘରେ ରଖିସି ବେଲକେ ତାକେ କିଛି କରି ନାଇଁ ହୁଏ। ଆଉ ସେ ଆମର୍ ଭଲ୍ କଥା ବି ମାନସି। ଆଉ ସେ ଦୁଇଟା ଆଜିକା ଧାନ୍ ଖାଇବାର୍ ଲାଗି ଏକା ସେମାନେ। ସେତେବେଲକେ ଆମର୍ ଗାଁକେ ପଲେଇ ଆଏସି ଶାଗ୍ ବାଲା। ଆଉ ସେନ୍‌କେ ଯାଇକରି ପଚରାସି କାଣା ଅଛେ କି ନାଇଁ ବୋଲିକରି, ଆଉ ଦେଖଲା ବେଲକେ ଆଜିକା କମ୍ ପନିପରିବା ନଥିଲା, ବେଲକେ କମ୍ ଆନିଥିଲି। ଫିର୍ ମୁଇଁ କିଛି ନାଇଁ କିନିକରି ତାଙ୍କର୍‌ନ ଖାଲି ମିର୍ଚା ଧରସି ଆଉ ପଲେଇ ଆଏସି ଘରକେ। ମିର୍ଚା ଧୁଇ ଧୁଆ କରି ରେଡ଼ି କରିଦେସି। ଫିର୍ ସେ ମିର୍ଚାକେ ଭାଜବାର୍ ଲାଗି ବସି ପଡ଼ସି। ମୁଇଁ କାଟି କୁଟା କରି ସେନ ନମକ୍ ଦେଇକରି ଚୁଲିରେ ଜୁଇ ଧରେଇ ଦେସି। ମିର୍ଚାକେ କାଟି ସାରଲା ପରେ ଚୁଲିରେ ଜୁଇ ଧରେଇଥିସି ବେଲକେ କଢ଼େଇ ବସେଇ କରି ମିର୍ଚାକେ ଭାଜି ପକାସି। ମିର୍ଚା ଭାଜସି ବେଲକେ ମୁଇଁ ତାର୍‌ନୁ ଟିକେ ଦୂରେଇନ ବସିଥିସି ଆଉ ଦେଖୁଥିସି। ଟିକେ ଟାଇମ୍ ହେଇଗଲା ପରେ ମିର୍ଚା ବି ହେଇଯାଇଥିସି ନା ରେଡ଼ି। ଘର୍ କାମ୍ ସାରି କରି ପଲେଇ ଆଏସି ଆର୍ ଦୁକାନ୍‌କେ। ଆଉ ଇ ଛୁଆକେ ଦେଖୁଛନ୍ ତ, ଆଜିକାଲିର ଛୁଆମାନେ ଏତେ ସ୍ମାର୍ଟ ହେଇଗଲେନ ଯେ ସେମାନେ ବି ନିଜେ ନିଜର ଖାଇବାଟା ଜାଣି ପାରୁଛନ୍। ଆଜିକା ବ୍ଲଗ୍‌କେ ଇନ ଏଣ୍ଡ କରୁଛେଁ, ଛୁଆ ପାଖେ ରହିଲି। ଜୟ ଜଗନ୍ନାଥ, ଫିର୍ ଦେଖାମା ଆଉ ଗୋଟେ ନ୍ୟୁ ବ୍ଲଗ୍‌ରେ। ଯଦି ଆପଣମାନଙ୍କୁ ମୋର ଭିଡ଼ିଓ ଭଲ ଲାଗଲା ବେଲେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲିବେ।